ହ୍ୟାଲୋ ଦର୍ଶକ ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜିକା ଧାନ ମଣ୍ଡିର କେତେଟା 10ଟା ନିୟମ ଚେଞ୍ଜ ହେଇଛେ, ସେ ନିୟମ ମାନେ କାଣା କାଣା ଚେଞ୍ଜ ହେଇଛେ, କେନ୍ତା କରି ଆପଣମାନେ ଧାନ ମଣ୍ଡିକେ ଯାଇକରି ଫର୍ମ ଭରି ପାରବେ, ସବୁ କିଛି ଭିଡ଼ିଓରେ ବତାମି। ଭିଡ଼ିଓକେ ନୂଆ ହେଇ ଦେଖୁଛେ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଲାଇକ୍ ଟେ କରିଦିଅ ଆର୍ ସେୟାର ଟେ କରିଦିଅ। ତ ଚାଲ ଷ୍ଟାର୍ଟ କର୍ମା, ଆଜିର ନିୟମ କାଣା କାଣା ଅଛି। ଦେଖ, ଷ୍ଟାର୍ଟ କର୍ମା। ପହଲା ନମ୍ବରରେ ଅଛି ଆମର 1 ନମ୍ବରରେ, ଏଥର ରିନ୍ୟୁଏଲ୍ କରାଯିବ ନାହିଁ। ତ ଇଥର ରିନ୍ୟୁ ନି କରା ହୁଏ, ଯେନ୍ଟାକି ଫେର୍ ଥରେ ନୂଆ ଆପ୍ଲାଏ କରବାକେ ପଡ଼ବା। ତ 2 ନମ୍ବର କାଣା ଅଛି ଦେଖୁଁ। 2 ନମ୍ବରରେ ଅଛି, ସମ୍ପୂର୍ଣ୍ଣ ଭାବେ ନୂତନ ପଞ୍ଜୀକରଣ କରାଯିବ। ତ ସବୁ ନୂଆ ଏଖା ପଞ୍ଜୀକରଣ କରାଯିବା ବୋଲିକରି କୁହାଯାଉଛି ଏଇ ଜାଗାରେ। ଆଉ 3 ନମ୍ବରରେ ଅଛି, ଫର୍ମ ଦାଖଲ ସମୟରେ ଆଧାର ଭେରିଫିକେସନ୍ ପାଇଁ ଆଖି ସ୍କାନ୍ କରାଯିବ। ତ ଯେତେବେଲେ ଫର୍ମ ଦାଖଲ କରିସାରିଲା ପରେ ଆଧାର ଭେରିଫିକେସନ୍ କରବାର୍ ଲାଗି ଆପଣଙ୍କର ଆଇର ସ୍କାନ୍ କରି କରି ନେବେ, ତ ସେଟା ଗୋଟେ ନୂଆ ଏଥର କରାଯାଉଛି। 4 ନମ୍ବରରେ ଅଛି, OTP ମାଧ୍ୟମରେ ମୋବାଇଲ ଭେରିଫିକେସନ୍ କରାଯିବ। ତ ଆପଣଙ୍କରଟା OTP ନିହାତି ଆସବାର୍ କଥା, ଯେନ୍ ନମ୍ବରରେ ଆପଣଙ୍କର ରିଚାର୍ଜ ଅଛେ ସେ ନମ୍ବର ଏଖା ଦେବେ। ଆଉ 5 ନମ୍ବରରେ ଅଛି, ଚଳିତ ବର୍ଷ DBT active ଥିବା ଆକାଉଣ୍ଟକୁ ଧାନ ଟଙ୍କା ପଠାଯିବ। ତ ଏଇ ବର୍ଷ ଯାହାର ଯଦି DBT account ନାଇନ ବେଲେ ସେମାନଙ୍କର ଟିକେ ପଇସା ନି ଯାଏ ବୋଲିକରି କହୁଛନ୍। ତ ନିହାତି ଆପଣମାନେ ଯାଇକରି DBT କରି ପକନ୍। ଆପଣଙ୍କର ବ୍ୟାଙ୍କରେ, ଯେନ୍ ବ୍ୟାଙ୍କରେ ଆପଣଙ୍କର ଆକାଉଣ୍ଟ ଅଛି, ସେ ବ୍ୟାଙ୍କକେ ଯାଇକରି DBT check କରି ପକନ୍। ଯଦି ନିନ ବେଲେ DBT active କରି ବୋଲନ୍, ଆର୍ ଆକ୍ଟିଭ୍ ଅଛେ ବେଲେ ବଢ଼ିଆ। ତ ଚାଲ ଦେଖମା 6 ନମ୍ବର ପଏଣ୍ଟକେ। 6 ନମ୍ବର ପଏଣ୍ଟରେ ଅଛି ଦେଖ, ଯେଉଁ ଚାଷୀଙ୍କ ବ୍ୟାଙ୍କ ଆକାଉଣ୍ଟ KYC କିମ୍ବା ଆଧାର ଲିଙ୍କ ନାହିଁ, ଜଲ୍ଦି କରି ନିଅନ୍ତୁ ଆଧାର ଲିଙ୍କ। ତ ଆପଣଙ୍କରଟା ଯଦି ଆଧାର ଲିଙ୍କ ଅଛେ ଯେନ୍ ବ୍ୟାଙ୍କ ଆକାଉଣ୍ଟରେ ବୋଲେ ଠିକ୍ କଥା, ଯଦି ନିନ ବେଲେ ଆପଣ ବ୍ୟାଙ୍କକେ ଯାଇକରି KYC କରିକରି ଆଧାର ଲିଙ୍କ କରି ପକନ୍। ଆଉ 7 ନମ୍ବର ପଏଣ୍ଟ ଦେଇଛେ ଇନ ଦେଖ, ପଞ୍ଜୀକରଣ ପରେ ଆପଣଙ୍କୁ ପଞ୍ଜୀକରଣର ରସିଦ ପ୍ରିଣ୍ଟ ଦିଆଯିବ। ତ ଆଘ କାଣା ହଉଥିଲା, ଆମେ ପଞ୍ଜୀକରଣ କରିସାରିଲା ପରେ ବି ଆମକୁ କିଛି ରିସିପ୍ଟ ଫିସିପ୍ଟ ଏନ୍ତା କିଛି ନି ଦଉଥି। ତ ଏଇ ବର୍ଷ ରିସିପ୍ଟ ଦିଆଯିବା। ଆଉ ଇନ ଲେଖାଯାଇଛେ ଦେଖ, ଯେଉଁଥିରେ ସବୁ ଡିଟେଲ୍ସ ଉଲ୍ଲେଖ ରହିବ। ତ ଯେତେ ବି ଡିଟେଲ୍ସ ଆମେ ଡାଲିଥିମା, ସବୁ କିଛି ସେ ରସିଦରେ ଶୋ କରବା। ଇନ 8 ନମ୍ବରରେ ଦେଇଛେ ଦେଖ, ଠକ ଲୋକମାନେ ଆପଣଙ୍କୁ ନ ଜଣେଇ ଆପଣଙ୍କ ଜମିକୁ ଅଯଥା ପଞ୍ଜୀକରଣ କରିଥିଲେ ତୁରନ୍ତ ଅଭିଯୋଗ କରିପାରିବେ। ତ ଇନ ଦେଖ, ଆପଣଙ୍କର ଜମିରେ ଯଦି କିଏ ଗୁଟେ କରିଦେଇଛେ ଆଉ ଆପଣଙ୍କର ନି ବୁଝିକରି କରିଛେ ବେଲେ ଆପଣ କମ୍ପ୍ଲେନ୍ ବି କରିପାରିବେ। 9 ନମ୍ବର ପଏଣ୍ଟ ଦେଇଛେ ଦେଖ ଇନ, ଭାଗ ଚାଷୀମାନେ ମାଲିକଙ୍କ କରିବେ ସ୍ୱୀକୃତି ପ୍ରଦାନ। ତ ଆପଣ ଭାଗ ଚାଷୀମାନେ ଅଲଗା ଲୋକଟା ଯଦି ଆପଣମାନେ କମଉଛନ୍, ଯେନ୍ଟାକି ଆମର୍ ସିଡ୍ୟୁଲ୍ କନ୍ତ୍ରୀ ୟା କାଣା କହେସନ୍, ଯଦି କରୁଛନ୍ ବେଲେ ସେ ଲୋକଟା ଯଦି ଆପଣ କରବେ ଆପଣଙ୍କର ନାଁରେ ଧାନ କାର୍ଡ଼ ବେଲେ ସେ ଲୋକର ସବୁ କିଛି ଡକୁମେଣ୍ଟ ଆନିକରି ସେ ଲୋକକେ ନିଜେ ନେଇକରି ଆମର୍ ସୋସାଇଟିକେ ଯାଇକରି ତାହାକେ ଭେଟାବେ ବେଲେ ଯାକ ଆପଣ ସେ ଲୋକଟା ସବୁ କିଛି କରିପାରବେ। ଆର୍ ଯଦି ଆପଣ ମନମାନି ଯାଇକରି କରିଦେବେ ବେଲେ ନି ହେଇପାରେ। ତ ଚାଲ ଆମେ 10 ନମ୍ବର ପଏଣ୍ଟ ଦେଖମା। 10 ନମ୍ବର ପଏଣ୍ଟ, ପଞ୍ଜୀକରଣ ସମୟରେ ନିଜ ସମସ୍ତ ଡିଟେଲ୍ସ ଭଲ ଭାବରେ ପୂରଣ କରବେ। ଯେତେବେଲେ ଫର୍ମରେ ଲେଖୁଛନ୍, ସବୁ କିଛି ଭଲସେ ଏକା ଫିଲ୍ଅପ୍ କରବେ। ଯଦି କିଛି ବି ଭୁଲ ହେଇଯିବା ବେଲେ ଆପଣଙ୍କରଟା ରିଜେକ୍ଟ ହେବାର ବହୁତ ସମ୍ଭାବନା ରହେବା। ତ ସେଥିର୍ଲାଗି ଆପଣ ଭଲ ଭାବରେ ଟିକେ ପୂରଣ କରବାକେ ଚେଷ୍ଟା କରବେ। ଆଶା କରୁଛେଁ ଭିଡ଼ିଓଟା ଯଦି ଭଲ ଲାଗଲା ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଟେ କରିଦେବ ଆର୍ ସେୟାର ଟେ କରିଦେବ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।